ହେ ଗାଇଜ୍, ଗୁଡ୍ ମର୍ଣ୍ଣିଂ, ଜୟ ଜଗନ୍ନାଥ, ଜୟ ମା ସମଲେଇ। ଇଟା ହଉଛେ ରଥଯାତ୍ରାର ଆଗର୍ ଦିନର୍ ଭିଡିଓ ଏ। ସରି ଫର୍ ଲେଟ୍ ରେ ମୁଇଁ ଦେଲି, ମତେ ଜର୍ ଆନୁଥିଲା, ସେଥିର ଲାଗି ମୁଇଁ ଦେଇ ନାଇଁ ପାରୁଥାଇ ଭିଡିଓ। ଆଉ ଇଟା ହଉଛେ ରଥଯାତ୍ରାର ଆଗର୍ ଦିନ, ମତେ ଜର୍ ମାନେ ଆନିଥିଲା ନ ଦେଖୁନ୍। ବେଲେ ଇଟା ଆମେ ବାହାରି ପଡଲୁନ ବରଗଡ଼ ଯିବାର୍କେ। ଘରର୍ ଲୋକ୍ ଡାକଲେ ଇନ କାଠଡେରା ଯିମା ବୋଲିକରି, ସେଥିର ବି ଆମେ ଯାଇ ନାଇଁ ପାରଲୁ। ବେଲେ ମେଡିସିନ୍ ତକ୍ ନଉଛେଁ ଘରେ ବି ବୋଲି ମୁଇଁ ବି ବାହାରି ଗଲି। ଦେଖୁନ୍, 2 ବଜେ ପହଞ୍ଚିଲୁ ଆମେ, ଖାନା ଫାନା ରେଡି ଥିଲା, ଖାଇ ପିଇ ନେଲୁ। ଆଉ ଦେଖୁନ୍, ଇଟା ନେକ୍ସଟ ଡେର ସକାଲର୍ ଭିଡିଓ, ରଥଯାତ୍ରା ଦିନର୍ ସକାଲର୍। କେତେ ବର୍ଷା ପୁରା ସକାଲୁ ସେ ଧରିଛେ, ବହୁତ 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 ବର୍ଷା ଧରିଛେ ଦେଖୁନ୍। ଆରୁ ମୁଇଁ ଡିଟେଲ୍ ଆଉ ସୁଟ୍ କରି ନାଇଁ ପାରଲି, ରାତିରଟା ବି ମତେ ଭଲ୍ ନାଇଁ ଲାଗୁଥାଇ, ଜର୍ ଆନୁଥିଲା ସେଥିର ଲାଗି। ଆଉ ରଥଯାତ୍ରା ଦିନର୍ ସକାଲେ ହିଁ ମତେ ଜର୍ ନାଇଁ ଆନି। ବାକି ଖାସିଟା ମୋର୍ ଏନ୍ତା ରହିଗଲା ଯେ ଏବ୍ ତକ୍ ବି ପୁରା ନୁହେଁ ଛାଡ଼ିଥେଲ୍। ତାପରେ ପ୍ରଜ୍ଞାନ ଇଟା ଖାନା ଖାଉଥିଲା ଦେଖୁନ୍, ତାର୍ ସାଙ୍ଗେ ଟିକେ ହସି ମଜାକ୍ କରୁଥିଲି। ତାର୍ କପାଲ୍ ଦେଖୁନ୍, ମୋର୍ ବି ତାର୍ ବଡ଼୍ କପାଲ୍ ଅଛେ, ଏଇଟା ଦେଖଉଥିଲି ମୁଇଁ। ତାପରେ ବ୍ରେକଫାଷ୍ଟ ଆମେ ସଭେ କରିସାରଲୁନ। ଇହାଦେ ବି ବର୍ଷା ଦେଖୁନ୍ ବିଲକୁଲ ହିଁ ବନ୍ଦ ନାଇଁ ହେବାର୍। ଆମର୍ ଘରର୍ ମହାପ୍ରଭୁଙ୍କୁ ଦେଖୁନ୍, ଦର୍ଶନ କରିଦଉନ୍। ଆଉ ଆମେ ଫିର୍ ବି ମାନେ ଖାନା ପିନା ଖାଇକରି 3 ବଜେ ତକ୍ ଆମେ ରେଡି ହେଇକରି ଦେଖୁନ୍ ଆମେ ବାହାରି ଯାଏସୁଁ। ବର୍ଷା ହଉଛେ ତେଲ୍, ବର୍ଷା ଛାଡ଼ବାର୍ ନାଁ ନାଇଁ, କିନ୍ତୁ ଯେତେବେଲେ ଆମେ ସେନ୍କେ ପହଞ୍ଚି ଯାଏସୁଁ କି ନି, ପୁରା ବର୍ଷା ଛାଡ଼ି ଯାଇଥିସି ମସ୍ତ ପୁରା। ଆର୍ ବାହାରଲା ବେଲେ ଫିର୍ ବର୍ଷା ହେସି। ତାପରେ କେନ୍ତା ସମସ୍ତେ ବସିଛୁ ଦେଖୁନ୍, ସିଟ୍କେ ଖାପି ଦେଇଛୁ, ମାନେ ସମାନ କରିଦେଇଛୁ ଆଉ ସମସ୍ତେ ବସିଛୁ ଆରାମସେ। ଏନ୍ତା କଲେ ବଢ଼ିଆ ଜାଗା ହେଲା। ସଭେ ବସି, ଛୁଆମାନେ ପଛଆଡ଼େ ବସିକରି ବହୁତ ମଜା ମସ୍ତି କରୁଥିଲେ ତାର୍ କାକାର୍ ସାଙ୍ଗେ। ଆରୁ ଇଟା ଆସୁଥିଲେ, ଅଭିଜ୍ଞାନକେ ବି ଆମେ ଆନି ଆସିଥିଲୁ ପୂଜାର ଲାଗି। ଆଉ ଦେଖୁନ୍, ଇଟା ମାଉସୀ ମା ମନ୍ଦିର୍ ଇଟା ପଲେଇ ଆଇଲୁନ ଦେଖୁନ୍। ଆଉ ଇଟା ହଉଛେ କାଠଡେରା, ଆମେ ଫାର୍ଷ୍ଟ ଟାଇମ୍ ଆଇଛୁ। ଦେଖୁନ୍, କେହି ନାଇଁ ଆସିଥି, ଆମର୍ ଗାଡ଼ି ପୁରା ଭିତର୍ ତକ୍ ପୁରା ଆସ୍ଲା। ଆଉ ଆମର୍ ପରେ ପରେ ତାପରେ ଆସି ବସନ୍। ତାପରେ ଦେଖୁନ୍, ଆମେ ମସ୍ତ ବଢ଼ିଆ ଟାଇମ୍ରେ ଆସିଥିଲୁ। ଆପଣମାନେ ବି ଯେବେ କାଠଡେରା ଆସ୍ବେ, ଠିକ୍ ହେ ଟାଇମ୍ରେ ହିଁ ଆସ୍ବେ, 3 ବଜେ ଆସ୍ବେ। ଦେଖୁନ୍, କେହି ନାଇଁ ଆସିଥି, ପୁରା ଖାଲି ଥିଲା। ଏଇଟା ମାଉସୀ ମା ମନ୍ଦିର୍ ମୁଇଁ ଭିତର୍କେ ଦେଖଉଛେ ଦେଖୁନ୍। ଆଉ ସିଆଡ଼େ ମୀନା ବଜାର ମାନେ ବସିଛେ। ମାନେ ଆମେ 5 ବଜେକେ ରଥ ମାନେ ଆସ୍ବା ଷ୍ଟାର୍ଟ ହେବା ବେଲେ ଯେ ହେତେବେଲେ ତକ୍ ଆମକୁ ଟାଇମ୍ ମିଲିଗଲା ସବୁଆଡ଼େ ବୁଲବାର୍କେ, ମୀନା ବଜାର ବି ଦେଖବାର୍କେ। ବେଲେ ଦେଖୁନ୍, ଇଟା ମାଉସୀ ମା ମନ୍ଦିର୍, କେନ୍ତା ଭଗବାନଙ୍କର୍ ସବୁ ଅବତାର୍ ମାନେ ବି ସବୁ କରାହେଇଛେ, କାନ୍ଥିରେ ସବୁ ଅଛେ। ଆରୁ ଦେଖୁନ୍, ଇଟା କେନ୍ତା ସୁନ୍ଦର୍, ମାନେ ବହୁତ ବଢ଼ିଆ ଲାଗଲା ମତେ ମନ୍ଦିର୍ ବି ଦେଖୁନ୍। ଇନ କିନି ସବୁ ପାଖର୍ ଆଖର୍ ଯେନ୍ ଛଅଟା ଗାଁର ମହାପ୍ରଭୁ ଆସ୍ବେ ରଥରେ, ସେମାନେ ମାନେ ଇନ ରହେବେ, ମାନେ ଇନ ରହେବେ ଦଶମୀ ତକ୍, ବାହୁଡ଼ା ତକ୍। ଦେଖୁନ୍, ଇଟା ନାଁ ମାନେ ଲେଖା ହେଇଛେ, ଇଟା ଭୁର୍ସିପାଲି, ସିଆଡ଼େ ବି ଗୁଟେ ନାଁ ଲେଖା ହେଇଥିଲା ଗୁଟେ ଗାଁର। ଇନ ସିନିର୍ ମହାପ୍ରଭୁ ମାନେ ରହେବେ ଇନ। ଦେଖୁନ୍, ଇହାଦେ ଖାଲି ଖାଲି ଅଛି ଜାଗା ମାନେ, ଇନ ମହାପ୍ରଭୁ ମାନେ ଆସ୍ଲେ ବସ୍ବେ। ତାପରେ ଏଇଟା ଗୁଟେ ନାଁଟେ ଦେଖୁନ୍, ଲୁରୁପାଲି। ତାପରେ ମଝିରେ ନା ଗୁଣ୍ଡିଚା ମା ଅଛନ୍ ଦେଖୁନ୍, ମାଉସୀ ମା ଯେ କି ମାଉସୀ ମା ଅଛନ୍ ଦେଖୁନ୍। ମାଉସୀ ମା ମନ୍ଦିର୍ ଇନ ଦର୍ଶନ କଲୁ ମାଙ୍କୁ। ଆଉ ତାପରେ ଫିର୍ ଦେଖୁନ୍, ଆଗକେ ଯାଏସୁଁ, ଇନ କତାବଗା, ସେନିର୍ ମହାପ୍ରଭୁ ଆସ୍ବେ, ରହେବେ ଇନ। ତାପରେ ଇଟା କେନ୍ ଗାଁ ଗା? ହିଲ୍ଲିପାଲି, ହିଲ୍ଲିପାଲି। ଆଉ ଫାର୍ଷ୍ଟ ଗାଁରଟା ମୁଇଁ ପଢ଼ି ନାଇଁ ପାରଲି, ଭିଡିଓ ପଲାଲା। ଏଟା ବି ଗୁଟେ ଜାଗାଟେ ଲେଖା ହେଇଛେ। ଏଟା ଲଚିଦା। ତାପରେ ଏଟା ହଉଛେ ଭୋଗ ଘର। ଇନ ଭିତରକେ ଏଲାଉ ନାଇନ ସମକୁ, ଇଟା ଭୋଗ ବନଉଥିଲେ। ତାପରେ ଦେଖୁନ୍, ଇନ ଯେତେ ଗାଁ ମାନକର୍ ନାଁ ଲେଖା ହେଲା କିନି, ସବୁ ଗାଁର ମହାପ୍ରଭୁ ମାନେ ଆସ୍ବେ ଇଟା ରଥଯାତ୍ରାରେ। ବହୁତ ବଢ଼ିଆ ଲାଗ୍ସି, ଆପଣ ଆଗକେ ଦେଖୁନ୍। ଆରୁ ବାହୁଡ଼ା ତକ୍ ଇନ ରହେବେ ମହାପ୍ରଭୁ ମାଉସୀ ମାଙ୍କର୍ ପାଖେ। ତାପରେ ବହୁତ ସୁନ୍ଦର ମନ୍ଦିର୍ ପୁରା ଦେଖୁନ୍। ତାପରେ ଏତେ ବଢ଼ିଆ ଆରେଞ୍ଜମେଣ୍ଟ ହେଇଥିଲା, ମାନେ ଭିଡ଼ ଥିଲେ ବି ମାନେ ଏତେ ଭିଡ଼ ମାନେ ସେଟା ନାଇଁ ହଉଥାଇ, ଠେଲା ପେଲା ଚୌକି ମାନେ ବହୁତ ପଡ଼ିଥିଲା। ଆଉ ବିଜ ଦେଖୁନ୍, ଇଟା ବଜା ଥିଲା, ହେନ ବଜଉଥିଲେ। ଆଉ ଏତକର ଧୀରେ ଧୀରେ କରି ଭିଡ଼ ମାନେ ଆସି ବସୁଥିଲେ ଲୋକ୍ ଧୀରେ ଧୀରେ କରି କରି ଦେଖୁନ୍। ଅଭିଜ୍ଞାନ ଏଟା ଥିଲା, ଏଟା ହସୁଛେ। ସଭେ ଇନ ଆମେ ଫଟୋ ଫୁଟା ହେସୁଁ, ଭିଡିଓ ମାନେ କରସୁଁ। ଦେଖୁନ୍ କେତେ ସୁନ୍ଦର ମନ୍ଦିର୍। ତାପରେ ଏଟା ଫେର୍ ତଲକେ ଉତିସୁଁ। ଇହାଦେ ଆମର୍ ପାଖେ ଟାଇମ୍ ଥିସି, ମୀନା ବଜାର ଆଡୁ ଟିକେ ବୁଲି ଆଏସୁଁ। ଆଉ ତାପରେ ଦେଖୁନ୍, ଏଟା ଗେଟ୍ ମାନେ କେତେ ଲାଇଟ୍ ମାନେ ଜଲି ବସଲାନ। ତାପରେ ଇଆଡ଼େ ରଙ୍ଗୋଲି କରିଥିଲେ ମହାପ୍ରଭୁଙ୍କୁ ୱେଲକମ୍ କରବାର୍କେ, ସେ ଆର ସାଇଡ୍ରେ ବି କରିଥିଲେ, କାରଣ ମାନେ ପାଖର୍ ଆଖର୍ ସବୁ ଗାଁ ମାନେ ଛଅଟା ଗାଁରୁ ରଥ ଆସ୍ବା। ଦେଖୁନ୍, କେତେ କେତେ କିଲୋମିଟର ସମସ୍ତେ ମସ୍ତ ପ୍ରସେସନ୍ କରିକରି ରଥ ଘିଚ୍ତେ ଆନିଥିଲେ। ଆରୁ ସିଆଡ଼ୁ ଗୁଟେ ରଥ, ଇଆଡ଼ୁ ଗୁଟେ ରଥ, ସବୁଆଡ଼ୁ ଆସୁଥିଲା। ବହୁତ ବଢ଼ିଆ ସେ ଦୃଶ୍ୟଟା ବହୁତ ସୁନ୍ଦର ଲାଗୁଥିଲା, ଆପଣମାନେ ଆଗକେ ଦେଖିବେ। ଆଉ ପଛାଡ଼େ ନା ପ୍ରୋଗ୍ରାମ ମାନେ ବି ହଉଥିଲା। କେତେଟି ଚେୟାର ପଡ଼ିଛେ ଦେଖୁନ୍, ଆରାମସେ ବସି ବି ପାରବେ, ଯାହାକି ଅଥା ଲାଗ୍ବା। ବହୁତ ସୁନ୍ଦର ଜାଗା। ଆପଣମାନେ ଯଦି କେଭେ ନାଇଁ ଯାଇ ବେଲେ ଥରେ ନିଶ୍ଚୟ ଯିବେ ଦେଖି କାଲଡେରାକେ। ଆମର୍ ବରଗଡ଼ର ଆଗକେ ମାନେ ଅତାବିରା ପଛେ ପଡ଼ବା, ରେଙ୍ଗାଲି କେବ୍ ଆଡ଼ୁ ହେଇକରି ଯିବାର୍କେ ପଡ଼ସି। ତାପରେ ଦେଖୁନ୍, ଫାଷ୍ଟ ରଥ ଏଇଟା ଆସ୍ଲାନ ଇଆଡ଼ୁ ଦେଖୁନ୍, ଆଉ ତାର୍ ଅପୋଜିଟ୍ ସାଇଡ଼୍ର ବି ଗୁଟେ ରଥ ଆସୁଥିସି। ଇଆଡ଼ୁ ଗୁଟେ ରଥ ଆଉ ଆର ସାଇଡ଼୍ର ବି ଗୁଟେ ରଥ ଆସୁଥିସି। ମୁଇଁ ଦେଖଉଛେଁ ଆପଣମାନଙ୍କୁ, ବହୁତ ବଢ଼ିଆ ଲାଗ୍ସି। ମାନେ ଦେଖୁନ୍, ଇନ ବି ଗୁଟେ ରଥ ଆସୁଛେ, ଇଆଡ଼ୁ ଗୁଟେ ରଥ ଆସୁଛେ ଆଉ ପଛାଡ଼ୁ ବି ଗୁଟେ ରଥ ଆସୁଛେ। ଏଇଟା ଫାଷ୍ଟ ରଥ ଦେଖୁନ୍ ଆସିଗଲା। ଗାଁ ମାନକର୍ ନାଁ ମାନେ ଲେଖା ହେଇଛେ। ଏଇଟା ବୋଧ ହୁଏ, I think, ଲଚିଦା ଲେଖା ହେଇଛେ, ସେମିତା ଲାଗୁଛେ। ତାପରେ ଦେଖୁନ୍, ଆଉ ଗୁଟେ ରଥ ଇଆଡ଼ୁ ଆସୁଛେ, 2 ନମ୍ବର ରଥ। ପୁରା ବହୁତ ପ୍ରୋସେସନ୍ କରତେ, ଡିଜେ ଫିଜେ ବଜେଇ କରି ନାଚି ନାଚି ସବୁ ରଥ ମାନକୁ ଏନ୍ତା ଆନୁଥିଲେ। ବହୁତ ବଢ଼ିଆ ଲାଗୁଥିଲା ଦେଖବାର୍ କେ ବି। ତାପରେ ଏଇଟା 2 ନମ୍ବର ରଥ ଦେଖୁନ୍। ହେନ୍ତା ହେନ୍ତା କରି କରି ଛଅଟା ରଥ ଆଏସନ୍। ଛଅଟା ରଥ ଇନ, ମାନେ ଛଅଟା ରଥରେ ମହାପ୍ରଭୁ ଆଏସନ୍ ପାଖର୍ ଆଖର୍ ଛଅଟା ଗାଁରୁ। ତାପରେ ଦେଖୁନ୍, 2 ନମ୍ବର ରଥ ବି ଆସିଗଲାନ। ଇଟା ହଉଛେ ହିଲିପାଲି ରଥ। ତାପରେ ଇହାଦେ ଫେର୍ ରଥ ଆସ୍ବା ଦେଖୁନ୍। ତାପରେ ଇଆଡ଼େ ସମସ୍ତେ ଭକ୍ତମାନେ ଦେଖୁନ୍ ଭଗବାନଙ୍କୁ ଦର୍ଶନ କରୁଥିଲେ, ରଥମାନେ ଛୁଉଁଥିଲେ, ଘିଚୁଥିଲେ ରଥମାନେ। ତାପରେ ଇଆଡ଼େ ସମସ୍ତେ ନାଚୁଥିଲେ ପ୍ରସେସନରେ। ଆମର୍ ଘରର୍ ଲୋକମାନେ ବି ଟିକେ ନାଚି ପକାସନ୍। ଆଉ ବିଜ୍ଞାନ ପଲେଇ ଆସିଲା ଯେ। ତାପରେ ଏଇଟା ଦେଖୁନ୍, ଆଉ ଗୁଟେ ରଥ ଆସିଗଲା, 3 ନମ୍ବର ରଥ ଏଇଟା ଦେଖୁନ୍। 3 ନମ୍ବର ରଥ ଏଇଟା ଆସ୍ଲା ଦେଖୁନ୍। ଏଇଟା କେନ୍ ଗାଁର ଲେଖା ହଉଛେ, ମାନେ ନାଁ ମାନେ ରଥ ଉପରେ ଲେଖା ହେଇଥିଲେ ଗାଁ ମାନକର୍ ନାଁ ମାନେ ଜନା ପଡୁଛେ। ତାପରେ ଏତେବେଲେ ତ ଅନ୍ଧାର ନାଇଁ ହେବାର୍ ତେଲ୍, ଉଜାଲା ଅଛେ ତେଲ୍ ଦେଖୁନ୍। ଧୀରେ ଧୀରେ କରି ଫେର୍ ଅନ୍ଧାର ହେଇଆସି। ଆଉ ପୁରା ଲାଷ୍ଟ ରଥ ଆସ୍ଲା ବେଲେ ପୁରା ବର୍ଷା ହେସି ଫିର୍। ହଁ, ଲେଖା ହେଇଛେ କତାବଗା। ଏଇଟା କତାବଗା। ତାପରେ ଦେଖୁନ୍, 4 ନମ୍ବର ରଥ ପଲେଇ ଆସ୍ଲା ଫିର୍। ଆଉ ପଛାଡ଼େ ପ୍ରୋଗ୍ରାମ ମାନେ ବି ହଉଥିସି। ଆଉ ଚେୟାର ମାନେ ବି ବହୁତ ପଡ଼ିଥିସି, ଯେ ଚାହେବା ବସିକରି ଦେଖି ବି ପାରବା, କେତେ ବଢ଼ିଆ। ତା ରଥ ଦେଖୁନ୍, କେତେ ସୁନ୍ଦର ସୁନ୍ଦର ରଥ ମାନେ ଦେଖୁନ୍। ବହୁତ ବଢ଼ିଆ, ମାନେ ବହୁତ ବଢ଼ିଆ ପରିବେଶ, ବହୁତ ବଢ଼ିଆ ଲାଗିଗଲା ସେ ମାହୋଲଟା ଦେଖୁନ୍। 4 ନମ୍ବର ରଥ ଏଇଟା ଆସିଗଲା। ତାପରେ ଦେଖୁନ୍, ଇଟା ଚାରିଟା ରଥ ହେଇଗଲା। ଇନ ଯେ ନଚାନୁଚି ଚାଲିଛେ ଏମାନକର୍ ପ୍ରସେସନ୍। ଦେଖୁନ୍, କେତେ ସୁନ୍ଦର ଦିଶୁଛନ୍ ଭଗବାନ ମହାପ୍ରଭୁ ରଥ ମାନେ ଇଟା। ଆଉ କେତେଟା ରଥର ମହାପ୍ରଭୁ ମାନଙ୍କୁ ଉତରେଇ କରି ମନ୍ଦିର୍ କେ ବି ନେଲେନ, ଭିତର୍ କେ ମହାପ୍ରଭୁ ବିଜେ କଲେନ ମାଉସୀ ମା ମନ୍ଦିରରେ। କେତେ ଗାଁର, କେତେଟା ଦୁଇ ତିନିଟା ଗାଁର ଯେନ୍ ପହଲା ପହଲା ରଥ ମାନେ ଆନିଥିଲେ, ସେ ଗାଁର ମହାପ୍ରଭୁ ମାନଙ୍କୁ ନେଲେନ ଭିତର୍ କେ। ଆଉ ଦେଖୁନ୍, ପାଞ୍ଚଟା ରଥ ଅଲରେଡ଼ି ହେଲାନ, ଆଉ ଗୁଟେ ରଥ ବାକି ଅଛି। ଆଦେ ଆସିଗଲା, ନାଇଁ, ସରି, ଚାରିଟା ରଥ ହେଇଥିଲା, ଏଇଟା 5 ନମ୍ବର ରଥ ଦେଖୁନ୍। ଏବେ 5 ନମ୍ବର ରଥ ଏଇଟା ଆସଲା। ଏଇ ରଥ ବି ବହୁତ ସୁନ୍ଦର ଦିଶୁଥିଲା, ବହୁତ ସୁନ୍ଦର ଦିଶୁଥିଲା। ଆରୁ ପାଞ୍ଚଟା ରଥ ହେଇଗଲା, ଆଉ ଗୁଟେ ରଥକେ ୱେଟ୍ ଅଛେ। ଅନ୍ଧାର ହେଇଗଲାନ ଦେଖୁନ୍। ଆମେ ଗୁଟେ ରଥକେ ଅପେକ୍ଷା କରସୁଁ ଏଟା, ଆଉ ସବୁ ରଥ ଆସି ସାରସି ଆଉ ତାପରେ ଆମେ ବି ଏଟା ଆଏସୁଁ ଘରକେ। ଏତେବେଲେ ତ ବର୍ଷା ନାଇଁ ହେବାର୍, ପୁରା ଛାଡ଼ିଥିଲା, କେତେ ସୁନ୍ଦର, ବର୍ଷା ବିଲକୁଲ ନାଇଁ ହେବାର୍। ଲାଷ୍ଟ ଯେନ୍ 6 ନମ୍ବର ରଥ ଆସ୍ଲା ବେଲେ ବହୁତ ବର୍ଷା ହେସି। ଦେଖୁନ୍, ଇ ରଥକେ ମଝିକେ ଆନବେ। ଦେଖୁନ୍। ବହୁତ ମାନେ ବହୁତ ସୁନ୍ଦର ସୁନ୍ଦର ରଥ ମାନେ, ସବୁ ରଥ ମାନେ ବହୁତ ସୁନ୍ଦର ଲାଗୁଥିଲେ। ଭଗବାନ ତ ସୁନ୍ଦର ଆନ୍ ହିଁ। ଇ ରଥକେ ବି ଦେଖୁନ୍ ଆନଲେ ଠିକ୍ ଜାଗାରେ। ପାଞ୍ଚଟା ରଥ ହେଇଗଲା, ଆଉ ଗୁଟେ ରଥର ୱେଟିଂ ରହେଲା ଦେଖୁନ୍। ଏତେବେଲେ ତ କେତେ ବାଜିଥିସି ନ, 7 ପାଖାପାଖି ହେଇଥିସି, 7 ପାଖାପାଖି ହେଇଥିସି, ହଁ। ପାଞ୍ଚଟା ରଥ ଦେଖୁନ୍, ଇଆଡ଼େ ଯେ ପଛାଡ଼େ ସେ MLA ଆସିଥିଲେ, ତାକର୍ ଭାଷଣ, ତାରପରେ ଏଇଟା ଲେଡିଜ୍ କୀର୍ତ୍ତନ ଏଇଟା ଚାଲିଛେ, ହଁ, ତାକର୍ଟା ଚାଲିଥିଲା। ତାପରେ ଆଉ ଜଣେ ଥିଲେ ବହୁତ ବଢ଼ିଆ କୀର୍ତ୍ତନ ଗାୟିକା, ଆଉ ଆମେ ତାକର୍ଟା ଅଟକି କରି ନାଇଁ ଦେଖିନ, ଏଇଟା ବି ଭଲ୍ ଲାଗୁଥିଲା। ତାପରେ ଦେଖୁନ୍, ଆଉ ଗୁଟେ ରଥ ଏଇଟା ଆସୁଛେ। ବର୍ଷା ଷ୍ଟାର୍ଟ ହେଇଗଲାନ ଦେଖୁନ୍, ବହୁତ ବର୍ଷା ଇ ଟାଇମ୍ରେ। ଆଉ ଇତାର୍ ବାପା ଛତା ନେଇକରି ଆଏସନ୍, କାର୍ରେ ଥିସନ୍ ବେଲେ ଛତା ମାନେ ଆନିକରି ଆଏସନ୍ ଆମର୍ ଲାଗି, ଯେତେଟା ଛତା ଥିସି, ତିନ୍ ଚାରିଟା ଛତା। ତାପରେ ଦେଖୁନ୍, ଏଇଟା ରଥ ମାନେ ପାଖୁ ଆଉ ଥରେ ଦେଖିଦଉନ୍। 6 ନମ୍ବର ରଥ ବି ଆସିଗଲା ଆଉ ଆମେ ଏଇଟା ଘରକେ ଫିରି ଆସ୍ଲୁନ। ବାଟେ ଖାନା ପିନା ଧରି ଦେସୁଁ ଗୁଟେ ଢାବାରେ, ରାଜସ୍ଥାନୀ ଢାବା ବୋଲସନ୍, ବାକି ବହୁତ ଏତେ ମିର୍ଚା ମସଲା, ବାପରେ, ଏତେ ମାନେ ପଇସା ଦେଇକରି ବି ବହୁତ ରାଗ ଖାଇ ନା ହୁଏନ। ତାପରେ ବରଗଡ଼ ଫିରିକରି ରଥ ଦେଖମୁ ବସୁଁ ଯେ ମାତ୍ର ଗୁଟେ ନ ରଥ ଥିସି, ସବୁ ନେଇ ଯାଇଥିସନ୍। ଆମର ଆଏଲା ବେଲେ 8, 8:30 କି 9 ଆଡ଼କେ ହେଇଥିସି ନ, ତ ଗୁଟେ ନ ରଥ ଥିସି ବରଗଡ଼ରେ। ତ ସେ ଗୁଟେ ନ ରଥ ଫିର୍ ବି ପ୍ରସେସନ୍ କରିକି ନଉଥିସନ୍, ସେଟା ଦେଖସୁଁ ଆମେ ଆଉ ଘରକେ ପଲେଇ ଆଏସୁଁ। କେତେ ବର୍ଷା ହଉଛେ ଦେଖୁନ୍ ଫିରଲା ବେଲେ ବି। I Hope ମୋର ଭିଡ଼ିଓ ଆପଣମାନଙ୍କୁ ଭଲ୍ ଲାଗିଥିବା। ଯଦି ଭଲ୍ ଲାଗିଥିବା ବେଲେ ପ୍ଲିଜ୍, ପ୍ଲିଜ୍, ପ୍ଲିଜ୍ ଗୁଟେ ଲାଇକ୍ କରିଦେବେ। ଯଦି ଭିଡ଼ିଓରେ ନୂଆ ଆନ୍ ବେଲେ ସବସ୍କ୍ରାଇବ୍ କରିଦେବେ ଆଉ ଫ୍ୟାମିଲି ଫ୍ରେଣ୍ଡରେ ସେୟାର କରବେ। ଆଉ ଦେଖୁନ୍ ଆଗକେ କେନ୍ତା ବର୍ଷା ହଉଛେ, ଆମେ ଘରୁ ବାହାରଲା ବେଲେ ବି ବର୍ଷା ହଉଥିଲା, ଆରୁ ଘରକେ ଫିରଲା ବେଲେ ବି ବର୍ଷା। ମଝିନ ଖାଲି ଯାତ୍ରା ଦେଖବାର୍ କେ ମହାପ୍ରଭୁ ବର୍ଷା ଟିକେ ବନ୍ଦ କରିଦେଇଥିଲେ। ଆଉ ଆପଣମାନେ ଯଦି କେଭେ ନାଇଁ ଯିବାର୍ ତାହେଲେ ବେଲେ ଥରେ ନିଶ୍ଚୟ ଯାଇକରି ଦେଖବେ କାଠଡେରାକେ। ଫେର୍ ଭେଟ୍ ପଡ଼ମା ନେକ୍ସଟ ଭିଡ଼ିଓରେ। ଜୟ ଜଗନ୍ନାଥ।